3000 ଭିତରେ ଆମର ଶିପିଂ ଚାର୍ଜ 50 ଟଙ୍କା ଲାଗୁଛେ। 3000 ଭିତରେ? ଭିତରେ। 3000 ଉପରେ ନେବେ ବୋଲେ ପୁରା ଫ୍ରି ଶିପିଂ। ପୁରା ଫ୍ରି ହେ? ପୁରା ଫ୍ରି। ପୁରା ଡାଇରେକ୍ଟ ଘରକେ ପହଞ୍ଚିବା। ହଁ। ଆଉ ଯିଏ ବି ସ୍ପେଶାଲ ଶାଢ଼ୀ ଲାଗି ଘରୁ ଆସୁଛନ୍, ଆଜ୍ଞା। ଦୂରୁ ଦୂରୁ, ବହୁତ ଦୂରୁ ଦୂରୁ ଆସୁଛନ୍। ହଁ। ଗୁଟେ ଶାଢ଼ୀ ନେଇ ଆସୁଛନ୍ 300-400 କିଲୋମିଟରରୁ। ବାପରେ। ସେମାନେ ଟିକେ ଦୟା କରିକରି କଲ୍ କରିକରି ଆସୁନ୍, ସେ ଶାଢ଼ୀ ଅଛେ ନା ଅଛେ ଆମକୁ ପଚରାନୁ ଆଉ ଆସୁନ୍। ବେଟର ରହେବା ସେ ଶାଢ଼ୀ ଲାଗି ଯାଉଛନ୍। ଆଚ୍ଛା। କାରଣ ବହୁତ ଜଣ ରିଟର୍ନ ଯାଉଛନ୍। ଆଚ୍ଛା। ନାଇଁ ଥିଲେ, ହେଥିଲାଗି ପଚରି କରି ଆସୁନ୍। ଆଚ୍ଛା, ଆଚ୍ଛା। ଆସିଯିବେ ଗୁଟେ ଶାଢ଼ୀ ଲାଗି, ଯଦି ନେଇ ନା ପାରବେ ତାଙ୍କୁ ବି ଖରାପ ଲାଗବ। ହଁ। ସ୍କ୍ରିନଶଟ ପଠଉନ୍। ଆଉ ଭିଡିଓ ଯେତେବେଳେ ଦେଖୁଛନ୍, ହଁ। 500 ଟଙ୍କାରୁ 1000 ଟଙ୍କା ତକ ଦେଇକରି ରଖି ପାରବେ, ପୁରା ବୁକିଂ କରି ପାରବେ। ଏନ୍ତା ବି ସୁବିଧା ଅଛେ ଆପଣଙ୍କର? ସୁବିଧା କରିଛେ। ବହୁତ ବହୁତ ଧନ୍ୟବାଦ। ତ ମୁଇଁ ଫେର୍ ଥରେ ପହଞ୍ଚି ଗଲି ବୁଲୁ ଆଜ୍ଞାକର ଘରକେ ଆପଣଙ୍କୁ ଶାଢ଼ୀ କଲେକ୍ସନ ଦେଖାବାର ଲାଗି। ଦେଖୁନ୍, ଫେର୍ ଥରେ ନୂଆ ନୂଆ ଷ୍ଟକ୍ ମାନେ ଆସି ଯାଇଛେ, ଆଉ ନୂଆଖାଇ ତ ସରିଗଲା, ଆସୁଛେ ପୌଷ ଜତିଆ। ଆଜ୍ଞା, ଜୁହାର। ନମସ୍କାର। ଆଜ୍ଞା, ଗଲା ଭିଡିଓରେ ବେଶୀ କରି କେନ୍ ଶାଢ଼ୀ ଡିମାଣ୍ଡ ହେଇଥିଲା? ସାନ ଶାଢ଼ୀ, ବଡ଼ ଶାଢ଼ୀ ସବ୍ ମାଗଲେ, ବଢ଼ିଆ ଡିମାଣ୍ଡ କଲେ, ବଢ଼ିଆ ରେସ୍ପନ୍ସ ଦେଲେ, ବଢ଼ିଆ ଇଏ କଲେ। ବେଲେ ଆଜ୍ଞା, ନୂଆଖାଇ ତ ସରିଗଲା କହିଲେ ଚଲେ। ଇହାଦେ ଆସବା ପୌଷ ଜୁନ୍ତିଆ। ପୌଷ ଜୁନ୍ତିଆ। ପୌଷ ଜୁନ୍ତିଆ ଦେଖମା ଆମେ ସାନରୁ ସିଧା ବଡ଼ ତକ। ସାନରୁ ବଡ଼। ବେଲେ ଆଜ୍ଞା, ଇ ଶାଢ଼ୀ ଚାରଖଣ୍ଡ ଧରିଛନ୍, ଟିକେ ଦେଖେଇଦେବେ। ଏଇଟା ଦେଖୁନ୍, ଡବଲ ଧଡ଼ି ଉପରେ ଅଛେ। ଓ ଭାଇ। ଆଉ ଏଇଟା ଖାଲି ଦାମ ଅଛେ ଖାଲି ମାତ୍ର 2800 ଟଙ୍କା। ମାତ୍ର 2800 ଟଙ୍କା? 2800 ଟଙ୍କା। ଆଜ୍ଞା, ଇଏ ଗୁଟ ଗୁଟ କରି 2800? ହଁ। क्या बात है। ତ ଆଜି କେତେ ଉଞ୍ଚା ତକ ଯିମା? ଆଜି ଯିମା 10,000, 10,500 ତକ ଯିମା। ପୌଷ ଜୁନ୍ତିଆରେ ତ ବଡ଼ ଶାଢ଼ୀ ଦରକାର। ହଁ। ଠିକ୍। ତ ଆପଣମାନେ ଜଲଦି ଜଲଦି ଭିଡିଓକେ ଲାଇକ୍ କରୁନ୍, ସେୟାର କରୁନ୍, ସବସ୍କ୍ରାଇବ କରୁନ୍ ଆଉ ଭିଡିଓକେ ଫାର୍ଷ୍ଟରୁ ଲାଷ୍ଟ ତକ ଦେଖବାଟା ବିଲକୁଲ ବି ନାଇଁ ଭୁଲବେ। ତ ଆସୁନ୍, ଭିଡିଓକେ ଷ୍ଟାର୍ଟ କର୍ମା ଆଉ ଦେଖମା ଆଜି ଆଜ୍ଞା ଘରେ କାଣା କଲେକ୍ସନ ଆନିଛନ୍। ଏଟା ଦେଖୁନ୍, ଆମର ଥାନ କପଡ଼ା ଆସୁଛେ। ଏଟା ଥାନ କପଡ଼ା। ଉତ୍କଳ ଲକ୍ଷ୍ମୀ। ଉତ୍କଳ ଲକ୍ଷ୍ମୀ। 1100 ଟଙ୍କା। 1100 ଟଙ୍କା। ଦେଖୁନ୍, ଦୁସରା ଠାନୁ ନେବେ ତ 1150, 1200 ପଡ଼ବା। ଆଜ୍ଞା କୋନୁ ନେବେ 1100। 600 ଟଙ୍କା ଥାନ କପଡ଼ା। ଦେଖୁନ୍, 600 ଟଙ୍କା। 600 ଟଙ୍କା ଥାନ କପଡ଼ା। 600 ଟଙ୍କା। 600 ଟଙ୍କା ଥାନ କପଡ଼ା। ତାର ବାଦେ ଆର୍ ଗୁଟେ ଭେରାଇଟି ଦେଖୁନ୍। 600 ଟଙ୍କା। ଆଜ୍ଞା କୋନେ ଥାନ କପଡ଼ା ବି ଆଭେଲେବଲ ହେଲାନ। 220 ଟଙ୍କା। 220? 220। ଆଜ୍ଞା, 250 ନେ ତ ସବୁ ଠାନେ ମିଲୁଛେ, ଆପଣଙ୍କର ନେ 220? 220। क्या बात है, ଇଟା ବି 220? 220। ବହୁତ ବଢ଼ିଆ, ବହୁତ ବଢ଼ିଆ। ଇଟା ଗଲା, ଗଲା। ଆଚ୍ଛା, ଇତାର ପରେ? ଇଟା ଆସମା ପେଚ୍ ୱାର୍କ। ଦେଖୁନ୍, ପେଚ୍ ୱାର୍କ ଶାଢ଼ୀ। ପେଚ୍ ୱାର୍କ ଶାଢ଼ୀର ଭେରାଇଟି ଦେଖମା, କାଣା ନୂଆ ଆସିଛେ। ଦେଖୁନ୍, 1800। ଆଜ୍ଞା, ଇଟା ସୂତା ଧଡ଼ି କି ସିଲ୍କ ଧଡ଼ି? ସିଲ୍କ ଧଡ଼ି। ସିଲ୍କ ଧଡ଼ି, 1800। ଦେଖୁନ୍, ମାଛ ଧଡ଼ି, ସିଲ୍କ ଧଡ଼ି, 1800 ଟଙ୍କା, 1800 ଟଙ୍କା, ପେଚ୍ ୱାର୍କ ଶାଢ଼ୀ। ଡବଲ ସପ୍ତା। ଡବଲ ସପ୍ତା, 2700। 2700। 2700। ଇଟା 2600। ଦେଖୁନ୍, 2600 ଟଙ୍କା। ଇଟା ଦେଖୁନ୍, 2600। 2600 ଟଙ୍କା। ଇଟା ଦେଖୁନ୍, 2700। 2700 ଟଙ୍କା। ସିଲ୍କ ଧଡ଼ିରେ ଆସୁଛେ, 2700 ରେଞ୍ଜରେ ରହୁଛେ, ମାଛ ଡିଜାଇନରେ ରହୁଛେ। ଠିକ୍, ନେକ୍ସଟ ଦେଖୁନ୍। ଇଟା ଦେଖୁନ୍, 2800। 2800 ଟଙ୍କା। ଧଡ଼ି କାମ ଦେଖୁନ୍, ଇଟା ବି ପଡ଼ବା 2800 ଟଙ୍କା। ଦେଖିଲେ, ଇଟା ବି 2800। ହଁ। ବହୁତ ବଢ଼ିଆ, ସୁନ୍ଦର କଲେକ୍ସନ। ଇଟା ବି ପଡ଼ବା 2800 ଟଙ୍କା। ଇଟା ବି ପଡ଼ବା 2800 ଟଙ୍କା। ତ ଦେଖୁନ୍, 2900। ଆଉ ଟିକେ ଉଞ୍ଚା ଦାମରେ। ଆଉ ଟିକେ ଉଞ୍ଚା ଦାମ। ଦେଖୁନ୍, କାମ କେତେ ହେଇଛେ, 2900 ରେଞ୍ଜ ରହୁଛେ। ଦେଖୁନ୍, 3500 ନୁ 4000 କାହିଁ ଶସ୍ତାରେ ମିଲେ ହିଁ ନାଇଁ। ଦେଖୁନ୍, ଇଟା 2900, ଇଟା ବି 2900। ତାର ବାଦେ ଦେଖୁନ୍, ଆଜ୍ଞା ଘରେ ଆର୍ ଗୁଟେ କଲେକ୍ସନ ଦେଖାବାକେ ଯାଉଛନ୍। ବହୁତ ଇଟା ସେଲ୍ ହେଲା। ସେଲ୍ ହେଲା? ଆଚ୍ଛା। ଦେଖୁନ୍, ଗାଁଠି ପଡ଼ିଛି ପୁରା ତାର। ଆରେ ବାପ ରେ ବାପ, ଦେଖୁନ୍, ଆଜ୍ଞାକର ଭିତର ଘରେ କେତେ ଷ୍ଟକ୍ ଅଛେ, ଦେଖୁନ୍। ଗାଁଠି ବି ଅଛେ ତାର, ପୁରା ଫୁଲ୍ ଗାଁଠି। ଗୁଟେ ପେଟିରେ କେତେ ଡିଜାଇନ ବାହାରିବା ଆଜ୍ଞା? 10ଟା ଡିଜାଇନ, 10 ପିସ୍ ପୁରା ହେବା। 10 ପିସ୍ ରହେବା, 10ଟା ଡିଜାଇନ ବାହାରିବା। ଇଟା ଫେର୍ 600 ଟଙ୍କା, ଇତାର ଉପରେ 50 ଟଙ୍କା ଶିପିଂ ଚାର୍ଜ ଲାଗବା। ଚଲୋ ଠିକ୍, ଗୁଟେ ଗୁଟେ ଡିଜାଇନ ଦେଖେଇଦେବେ, ବହୁତ କମ୍ପ୍ଲେନ ହଉଛେ। ଦେଖୁନ୍, ଇଟା ଦେଖୁନ୍ ଡିଜାଇନ, ଇଟା ଗୁଟେ ଦେଖୁନ୍, ଆପଣଙ୍କୁ ପର ପିସ୍ 600 ପଡ଼ବା, ପ୍ଲସ୍ 50 ଟଙ୍କା ଶିପିଂ ଚାର୍ଜେସ୍ ଲାଗବା। ଦେଖୁନ୍, ହେଟା ଗୁଟେ ଦେଖାବେ ଆଜ୍ଞା। ଦେଖୁନ୍ କଲେକ୍ସନ। ଇଟା ଦେଖୁନ୍, ଯିଏ ବି ଦେଖୁଛନ୍, ଇ କ୍ୟାଟଲଗକେ ନାଇଁ ଦେଖୁନ୍। ଆଜ୍ଞା। ଇ ନମ୍ବରକେ ଦେଖୁନ୍। ଇ ନମ୍ବର କହିଦେଲେ ଆମେ ଫଟ କରି ବାହାର କରିଦେମୁ ଶାଢ଼ୀ। ଚଲୋ, ଠିକ୍ ଅଛେ, ମୁଇଁ ଭଲସେ କ୍ୟାପଚର କରୁଛେଁ। ହଁ। ଠିକ୍, ଦେଖୁନ୍ କଲେକ୍ସନ। ଡବଲ ଧଡ଼ି ବ୍ଲାଉଜ ପିସ୍ ଶାଢ଼ୀ। ଡବଲ ଧଡ଼ି ବ୍ଲାଉଜ ପିସ୍ ଶାଢ଼ୀ। ହଁ। ଦେଖୁନ୍, ସବୁ ଇଟା 600 ପଡ଼ବା, 50 ଟଙ୍କା ଶିପିଂ ଲାଗବା। ଦେଖୁନ୍, 8000, 10,000 ଶାଢ଼ୀ ଲେଖେ ଡିଜାଇନ ହେଇଛେ। ଆର୍ ଗୁଟେ କଲେକ୍ସନ ଦେଖୁନ୍। ଏଇଟା ଦେଖୁନ୍, ସମ୍ବଲପୁରୀ ଡିଜାଇନ ଅଛେ। ହଁ। 300 ଟଙ୍କାରେ ମାତ୍ର। ଏଇଟା 300 ଟଙ୍କା। 300। ଦେଖୁନ୍, 300 ଟଙ୍କାର ଭେରାଇଟି। ଦେଖୁନ୍, ଇ ସବୁ ସମ୍ବଲପୁରୀ ପ୍ରିଣ୍ଟରେ ଆସୁଛେ। ଦେଖୁନ୍, 300, ବହୁତ ଡିଜାଇନ ବାହାରିବା। ଏଇଟା ସମ୍ବଲପୁରୀ ଡିଜାଇନ ଉପରେ ରହେଲା। ଏଇଟା ସାଧା ଡିଜାଇନ। ସାଧା ଡିଜାଇନ, ନାଇଁ କି? ଆଚ୍ଛା, ଏଇଟା ଫେନ୍ସି ଡିଜାଇନ। ହଁ, ଫେନ୍ସି କଟନ ଶାଢ଼ୀ, ନାଇଁ କି? 300 ଟଙ୍କା। 300 ଟଙ୍କା। ଠିକ୍। ଦେଖୁନ୍, ଇ ସବୁ କଲେକ୍ସନ ଆପଣମାନେ ପାଇବେ। ଏଇଟା ଦେଖୁନ୍, ଆମେ ଅନଲାଇନରେ ନାଇଁ ଦଉ। ଆଚ୍ଛା। ଘରକେ ଆସଲେ ମିଲବା। ଆଚ୍ଛା, ଇ 300 ବାଲା? 300 ବାଲା। ଅନଲାଇନ ନାଇଁ ମିଲେ? ଅନଲାଇନ ନାଇଁ ମିଲେ। ଠିକ୍। ଇଟା ଗୁଟେ ଆଜ୍ଞା, କେନ୍ ଶାଢ଼ୀ ଇଟା? ଇଟା ଡବା ଶାଢ଼ୀ, କଟନ ଶାଢ଼ୀ ଉପରେ ରହେବା। ଆଚ୍ଛା, ଖାସ୍ କାଏଁଥି ଲାଗି ବ୍ୟବହାର, ନିଜେ ବ୍ୟବହାର କରି ହେବା? ବିହାଘରରେ ବ୍ୟବହାର ଦେସନ୍ କି ବଡୁ ଘରରେ ବ୍ୟବହାର ନେସନ୍, 50 ପିସ୍ କି 100 ପିସ୍ ଲେଖାନ୍ ନେସନ୍। ଆଚ୍ଛା, ଆଚ୍ଛା। ଆମକୁ 200 ଟଙ୍କା। ପଡ଼ବା। ଆଚ୍ଛା, ସେଟା ବି ଅନଲାଇନ ଥି ମିଲବା? ଅନଲାଇନରେ ନାଇଁ ମିଲେ। ଆଚ୍ଛା, ମାନେ ଅଫଲାଇନ ଖାଲି ମିଲବା? ଅଫଲାଇନରେ ମିଲବା। ଦେଖୁନ୍, ଷ୍ଟାର୍ଟିଂ କଲେକ୍ସନ, ଆପଣଙ୍କୁ 1800 ରେଞ୍ଜରେ ମିଲବା। ଇତାର କାମ ଆପଣମାନେ ଦେଖୁନ୍, 1800 ରେଞ୍ଜ ରହୁଛେ। ଇତାର କଲର ମାନେ ବାହାରିବା। ହଁ। ଠିକ୍, ଦେଖୁନ୍, 1800 ରେଞ୍ଜର ଶାଢ଼ୀ, କଲର ମାନେ ଦେଖୁନ୍। ଏଟା ଗୋଟେ କଲର। ତିନିଟା କଲର ହେଲା। ଆଉ ବାହାରିବା? ଗ୍ରୀନ କଲରଟେ ଆସବା। ଆଚ୍ଛା, ତ ହେଇ ଗୁଟେ ଡିଜାଇନରେ ଆପଣଙ୍କୁ ଚାରଟା କଲର ମିଲବା। ଦେଖୁନ୍, 1800 ରେଞ୍ଜ, 1800 ଟଙ୍କା। ରେଞ୍ଜ ରହୁଛେ। ତାପରେ ଦେଖୁନ୍, ଥାନ ଡିଜାଇନ ଆସିଛେ। ୱାଓ। 2300 ଟଙ୍କାରେ। ଥାନ ଡିଜାଇନ। ବିନା ବ୍ଲାଉଜ ପିସ୍। 2300 ଟଙ୍କାରେ। 2300 ଟଙ୍କା। ଖାଲି ବ୍ଲାଉଜ ପିସ୍ ନାଇଁ ନ? ନାଇଁ ନ। ଦେଖୁନ୍ କଲେକ୍ସନ, 2300 ଟଙ୍କାରେ ଥାନ ଶାଢ଼ୀ। ଦେଖୁନ୍, ଇଟା ବି ଥାନ ଶାଢ଼ୀ ହେ। 2300 ଟଙ୍କା। 2300 ଟଙ୍କା, 2300 ଟଙ୍କା। ଦେଖୁନ୍ କଲେକ୍ସନ ମାନେ ସବୁ। ତାର ବାଦେ ଆର୍ ଗୁଟେ ନୂଆ କଲେକ୍ସନ ଦେଖମା। ଦେଖୁନ୍। ଇ ଦେଖୁନ୍। ଆମର ପାଖେ କମ୍ ଦାମର ତୁମର 1800 ନୁ ନେଇକିରି, ଆଜ୍ଞା, 2800 ତକ୍। 2800 ତକ୍। କେତେ ଥପି ଅଛେ ଦେଖୁନ୍, ଚାର୍ ଥପି ଅଛେ। ୱାଓ, ବହୁତ ବଢ଼ିଆ, ବହୁତ ବଢ଼ିଆ। ଏବେ ତ ସବୁବେଲେ ନ୍ୟୁ ଡିଜାଇନ ଆସି। ଆଚ୍ଛା। ପୁରୁଣା ଡିଜାଇନ ଷ୍ଟକରେ ମାନେ ରହି ନା ପାରେ। ଏନ୍ତା। ହଁ। ତ ଚ୍ୟାନେଲକେ ସବସ୍କ୍ରାଇବ ଯଦି କରବେ, ଯଦି ନୂଆ ହନ୍, ତ ସବୁ ଶାଢ଼ୀର ଅପଡେଟ୍ ପାଇ ପାରବେ। ଆଚ୍ଛା। 2500 ଟଙ୍କା। ମାତ୍ର 2500 ଟଙ୍କା। ଦେଖୁନ୍, ଯୁଡ଼ି ଦରକାର, ଯୁଡ଼ି ମିଲବା। ଆର୍ ଦେଖୁନ୍, ଇଟା ବି ଯୁଡ଼ି ଅଛେ। 2500। ମାତ୍ର 2500 ଟଙ୍କା ପଡ଼ବା। ଆର୍ ଆଉ ଗୁଟେ ଡିଜାଇନ ଦେଖୁନ୍, ଇଟା ବି ଯୁଡ଼ି ଅଛେ। କେତେ? 2400। ମାତ୍ର? ମାତ୍ର 2400। 2400। ଦେଖୁନ୍, ସବଟା କାମ ହେଇଛେ, ମୟୂରୀ କାମ ହେଇଛେ। 2400, ଡବଲ ଅଛେ। ଠିକ୍। ନେକ୍ସଟ ଦେଖୁନ୍, ଆର୍ ଗୁଟେ କଲେକ୍ସନ, 2500 ଟଙ୍କା। ଦେଖୁନ୍, ଇନ୍ତା ଇନ୍ତା କଲେକ୍ସନ ପାଇବାକେ ଚାହୁଁଛନ୍ ତ ଆଜ୍ଞାକର ସାଙ୍ଗେ ଯୋଗାଯୋଗ କରୁନ୍। 2500 ଟଙ୍କା। 2400। ଆଚ୍ଛା, 2400। ଇଟା ଦେଖୁନ୍, ପଡ଼ବା ଆପଣଙ୍କୁ 2400 ଟଙ୍କା। ତ ଇ ନୂଆଖାଇ ଲାଗି ଯଦି ଆପଣମାନେ ଇନ୍ତା କଲେକ୍ସନ ଚାହୁଁଛନ୍ ତ ଆସୁନ୍। 2400। ଦେଖୁନ୍, 2400 ଟଙ୍କା। ତ ଆଜି ଆପଣଙ୍କୁ ପୁଜିତିଆ ଲାଗି ବଡ଼ ବଡ଼ ଶାଢ଼ୀ ମାନେ ବି ଦେଖା ହେବା। ଦେଖୁନ୍ ଇ କଲେକ୍ସନ। ବହୁତ ବଢ଼ିଆ, ବହୁତ ବଢ଼ିଆ ଲାଗୁଛେ। 2600। ମାତ୍ର 2600 ଟଙ୍କା। କଲର କମ୍ବିନେସନ ଆଉ ୱାର୍କ ଆପଣମାନେ ଦେଖୁନ୍। ତାର ବାଦେ ଆର୍ ଗୁଟେ କଲେକ୍ସନ ଦେଖୁନ୍, ପେପର ଡିଜାଇନରେ ଆସୁଛେ, ମାତ୍ର 2500। ଦେଖି ପାରୁଛନ୍, 3500, 4000 ଟଙ୍କା ଶାଢ଼ୀ ଲେଖେ ଲାଗୁଛେ, ମାତ୍ର 2500 ବତେଇଛନ୍। 2500। ୱାଓ, ଲାଇଟ୍ କଲର କଲେକ୍ସନ, ମାତ୍ର 2500 ଟଙ୍କା। ଦେଖୁନ୍ କଲେକ୍ସନ। ପୁରା ନ୍ୟୁ ଦେଖାମା, ପୁରା ନ୍ୟୁ ଦେଖାମା। ଯାହା ଦେଖମା, ନୂଆ ଦେଖମା। ପୁରା ନୂଆ ଦେଖାମା। ଦେଖୁନ୍ କଲେକ୍ସନ। 2400। ମାତ୍ର 2400 ଟଙ୍କା। ଅଛି, ଲାଲ ବି ଅଛି। ଆଚ୍ଛା, ଇ ଡିଜାଇନରେ? ହଁ, ଇ ଡିଜାଇନ। ଦେଖୁନ୍। ଅରେଞ୍ଜ, ଏଟା ଲାଲ। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍, 2400 ରହୁଛେ। ତାର ବାଦେ ଆଉ ନୂଆ କଲେକ୍ସନ ଦେଖମା। ଦେଖୁନ୍, ଭିଡିଓକେ ଫାର୍ଷ୍ଟ ନୁ ଲାଷ୍ଟ ତକ୍ ଦେଖୁନ୍, ନୂଆ କଲେକ୍ସନ କାଣା ଆସିଛେ, ଆପଣମାନେ ସବୁ କିଛି ଜାନି ପାରବେ। ଦେଖୁନ୍, 2600। 2600 ଟଙ୍କା। ଦେଖୁନ୍, 2600 ଟଙ୍କା ପଡ଼ବା। ଯାହା ନୂଆ କଲେକ୍ସନ ଆସିଛେ, ଆଜି ଆପଣମାନେ ଆଜ୍ଞାଙ୍କର ଘରୁ ଦେଖି ପାରବେ। ମାତ୍ର 2600 ଟଙ୍କା। ଦେଖୁନ୍ ଡିଜାଇନ ଦେଖି ପାରୁଛନ୍। ତ ଯଦି ଆପଣଙ୍କୁ ଇ ଶାଢ଼ୀ ଭଲ୍ ଲାଗୁଛେ, ସ୍କ୍ରିନଶଟ ମାରୁନ୍, ଇତାର ଉପରେ ଗୁଟେ ଟିକ୍ ମାରିଦେବେ ଆର୍ ଆଜ୍ଞାକୁ ହ୍ୱାଟ୍ସଆପ୍ କରବେ, ଫଟୋ ମାଗବେ, ଫୁଲ୍ ଫଟୋ ମିଲିଯିବା। ଦେଖୁନ୍, ଇ ଶାଢ଼ୀ ବି ଆପଣଙ୍କୁ 2600 ଟଙ୍କା ପଡ଼ବା। ଆର୍ ଦେଖୁନ୍, 2600। 2600 ଟଙ୍କା। ଆର୍ ଯଦି ଆପଣଙ୍କୁ ଆଜ୍ଞାକର ଘରକେ ଆଇବାକେ ଅସୁବିଧା ହଉଛେ, ତ ଡିସପ୍ଲେ ଥି ଯେନ୍ ନମ୍ବର ଦିଆ ହେଇଛେ, ସେଥି ଡାଇରେକ୍ଟ କଲ୍ କରୁନ୍, ଆପଣମାନେ ମାନେ ଡାଇରେକ୍ଟ ଘରକେ ପହଞ୍ଚି ପାରବେ। 2600। ଦେଖୁନ୍, 2600 ଟଙ୍କା। କିଛି ଅସୁବିଧା ନାଇଁ ହୁଏ, ଡାଇରେକ୍ଟ ଫୋନ୍ କରବେ, ଆଜ୍ଞା କରି ଆପଣଙ୍କୁ ରିସିଭ୍ କରି ବି ଆଇବେ। ତ ଦେଖି ପାରୁଛନ୍, ଯେନ୍ଟା ରନିଂ କଲେକ୍ସନ, ପୁରୁଣା କଲେକ୍ସନ, ଆଜ୍ଞା ସବୁ ଅଲଗା କରି ଦଉଛନ୍। ଇଟା 2600 ଟଙ୍କା ପଡ଼ବା। ଯେନ୍ଟା ଦେଖବେ, ଖାଲି ନୂଆ କଲେକ୍ସନ ଦେଖବେ। ଦେଖୁନ୍ କଲେକ୍ସନ, ଆପଣମାନେ କାନ ବରୁ ଲାଗି ଘିନୁନ୍, ମାନ ବ୍ୟବହାର ଦେବା ଲାଗି ଘିନୁନ୍, ଗିଫ୍ଟ ଦେବା ଲାଗି ଘିନୁନ୍, କିଛି ବି ଲାଗି ଘିନୁନ୍, ବହୁତ ବଢ଼ିଆ ରହେବା। ଡେଲି ୟୁଜ୍ ଲାଗି ବି ବହୁତ ଅଛେ, ବଢ଼ିଆ ଅଛେ। ମାତ୍ର 2600 ଟଙ୍କା। 2600 ଟଙ୍କା। କଲେକ୍ସନ ଦେଖୁନ୍, ଆଉ କ୍ୱାଲିଟି ବି ଭଲ୍ ଅଛେ, ଦେଖି ପାରୁଛନ୍ କଲେକ୍ସନ। 2600। 2600 ଟଙ୍କା। ଦେଖୁନ୍ ପ୍ୟାଟର୍ନ ମାନେ କେତେ ସୁନ୍ଦର ସୁନ୍ଦର ହେଇଛେ। କଲେକ୍ସନ ନୁହେଁ ସରେ, ଦେଖି ପାରୁଛନ୍ କେତନି କେତେ ଅଛେ। ମାତ୍ର ପଡ଼ବା ଆପଣଙ୍କୁ 2700 ଟଙ୍କା। ଦେଖୁନ୍। ବହୁତ ଭେରାଇଟି ଅଛେ ଆମେ ସାନ ଶାଢ଼ୀ ଉପରେ, ସବୁ ତ ଆମେ ଦେଖେଇ ନାଇଁ ପାରୁ। ଯେତେ ସମ୍ଭବ ହବା ହେତିକି କଭର କରମା। ଆରେ ବାহ! 2600। ମାତ୍ର 2700 ଟଙ୍କା। 2700। ଦେଖୁନ୍, ସପ୍ଟା ଉପରେ ଶାଢ଼ୀଟେ ହେଇଛେ, ମାତ୍ର 2700 ରେଞ୍ଜ ରହୁଛେ। ଦେଖୁନ୍ ଇ କଲେକ୍ସନ, ଅରେଞ୍ଜ ବ୍ଲୁ, ମାତ୍ର 2700 ଟଙ୍କା। ବଡ଼ ବଡ଼ ଶାଢ଼ୀ ଲେଖେଁ ଡିଜାଇନ ହେଇଛେ, ମାତ୍ର 2700। ଦେଖୁନ୍, ମହଙ୍ଗା ଶାଢ଼ୀ ଲେଖେଁ ଡିଜାଇନ ହେଇଛେ, ଦେଖି ପାରୁଛନ୍ କାମ କେନ୍ କିସମେ ହେଇଛେ। ଆରେ ବାହ, ମାତ୍ର 2700 ଟଙ୍କାର ଭେରାଇଟି ଆପଣମାନେ ଦେଖୁନ୍। ତ ଆପଣମାନେ ଡବଲ ଧଡ଼ି ଉପରେ ଟିକେ। ଡବଲ ଧଡ଼ି। ଟିକେ ଉଁଚା ଦାମ କି ଯିମା ଆଜ୍ଞା କି କମ୍ ଦାମରେ? ଟିକେ ଉଁଚା ଦାମ। ଟିକେ ଉଁଚା ଦାମରେ। ଦେଖୁନ୍। 2800। 2800 ଟଙ୍କା। ତ ଦେଖି ପାରୁଛନ୍, ଇ ସବୁ କଲେକ୍ସନ ଉପରେ ବେପାରୀ ଆଜ୍ଞାକର ନଜର ଯଦି ପଡ଼ବା ତ ଘାଇକେ ଇ ସବୁ କଲେକ୍ସନ ସରିଯିବା। 2800। 2800 ଟଙ୍କା। ତ ବେପାରୀ ଆଜ୍ଞାକର ନଜର ପଡ଼ବାର ଆଗରୁ, ବେପାରୀ ଆଜ୍ଞା ଘିନବାର ଆଗରୁ ଆପଣମାନେ ସବୁ ଘିନିକିରି ନଉନ୍, ନାହେଲେ ମିଲବାଟା ମୁସ୍କିଲ ହେ। 2800 ଟଙ୍କା। ମୁହଁ ମାନେ ଦେଖୁନ୍, ଏନ୍ତି ନାଇଁ। ୱାଓ, ୱାଓ, ଦେଖୁନ୍, ମାନେ ହାଲକା ଫୁଲକା ନୁହେଁ ସେ। ଦେଖି ପାରୁଛନ୍, ମାତ୍ର ମାତ୍ର ଲଗାବେ ଆଜ୍ଞା କରି ଆପଣଙ୍କୁ 2800 ଟଙ୍କା। ବ୍ଲାଉଜ ପିସ୍ ନାଇଁ ଆସେ। ଆଜ୍ଞା। ଯେ ବ୍ଲାଉଜ ପିସ୍ ନେବାର ଚେଷ୍ଟା କରବେ, ଯଦି ଆମର ପାଖେ ବ୍ଲାଉଜ ପିସ୍ ମ୍ୟାଚିଂ ରେ ଥିବା ବୋଇଲେ ଆମେ ଦେଇଦେମୁ, 100 ଟଙ୍କା ଏକ୍ସଟ୍ରା ପଡ଼ବା। ଦେଖୁନ୍ କଲେକ୍ସନ, ଆପଣମାନେ ଇ ଶାଢ଼ୀକେ ଦେଖଲେ 5000, 6000 ବଲବେ, ହେଲେ ମାତ୍ର ମିଲବା ଆପଣଙ୍କୁ 2800 ଟଙ୍କାରେ। କଲେକ୍ସନ ଦେଖୁନ୍, ସୂତା ଧଡ଼ି ଡବଲ ଧଡ଼ିରେ ଆସୁଛେ। ଆର୍ ଦେଖୁନ୍, ଗୋଟେ ନୂଆ ଡିଜାଇନଟେ, ମାତ୍ର ମାତ୍ର 2800 ଟଙ୍କା। କଲେକ୍ସନ ଦେଖି ପାରୁଛନ୍, ସବୁ କିଛି ସ୍କ୍ରିନରେ କ୍ଲିୟର ଦିଶୁଛେ। ଆର୍ ଗୁଟେ ନୂଆ ଭେରାଇଟି ଦେଖମା, ଦେଖୁନ୍। ସବୁ ଡବଲ ଧଡ଼ି। ସବୁ ଡବଲ ଧଡ଼ି ନାଇଁ? ଡବଲ ଧଡ଼ି ଭେରାଇଟି ଦେଖୁନ୍, ଡବଲ ଡବଲ ଅଛେ। ଆଜ୍ଞା ଘରେ ସବୁ ରନିଂ କଲେକ୍ସନ, ପୁରୁଣା କଲେକ୍ସନ ଅଲଗେଇ ଦଉଛନ୍, ଖାଲି ନୂଆ କଲେକ୍ସନ ଆପଣମାନେ ଦେଖିବେ। ଦେଖୁନ୍, ମାତ୍ର 2800 ଟଙ୍କା। ଭେରାଇଟି ଦେଖୁନ୍, ମାତ୍ର ମାତ୍ର 2800 ଟଙ୍କା। ସବୁ ଭେରାଇଟି ଯେନେ ନାଇଁ ପାନ୍ କିନି ଆମନେ ଆସବେ, ଫୁଲ ଭେରାଇଟି ତାର ପାଇପାରବେ। ଆଚ୍ଛା, ଆଚ୍ଛା। ମାନେ ଯେନ୍ ଭେରାଇଟି କେହିଁ ନାଇଁ ମିଲେ, ସେ ଭେରାଇଟି ଇନୁ ମିଲବା। ଠିକ୍। ଦେଖୁନ୍, ଡବଲ ଧଡ଼ିର ଭେରାଇଟି, 2800 ଟଙ୍କା। ଯାହାକେ ଯେତେ ଡବଲ ଧଡ଼ି କଲେକ୍ସନ ଦେଖି ପାରଲେ। ଆର୍ ଦେଖମା, ଇ ସବୁ ତ ଯୁଡ଼ି ଯୁଡ଼ି ଅଛେ। ଦେଖୁନ୍, ଇ ଡିଜାଇନ, 2800 ଟଙ୍କାର କଲେକ୍ସନ ଦେଖୁନ୍। ମହଙ୍ଗା ଶାଢ଼ୀ ଘିନବାଟା ପିନ୍ଧବାଟା ଭୁଲି ଯିବେ। ଦେଖୁନ୍, 2800 ଟଙ୍କାର ଭେରାଇଟି। ମହଙ୍ଗା ଶାଢ଼ୀ ଘିନବାଟା ପିନ୍ଧବାଟା ଭୁଲି ଯିବେ। ସାନ ଶାଢ଼ୀର କଲେକ୍ସନ ଏନ୍ତା ଏ। ଦେଖୁନ୍, ମାତ୍ର 2800, ମାତ୍ର 2800 ଟଙ୍କା। ଇହାଦେ ଯିମା ଟିକେ ଥାନ ଡିଜାଇନ ଦେଖମା। ଥାନ କଲେକ୍ସନ। ଆଜ୍ଞା, ଇଥର କିଛି ଏତି ନୂଆ କାମ? ନୂଆ, ନୂଆ, ପୁରା ନୂଆ। ଆଚ୍ଛା। ପୁରା ଇ ସବୁ ନୂଆ। ଇ ସବୁ ଏ ନି? ସବ୍ ନୂଆ। ଗଲା ଥର ଦେଖିଥିଲେ ଆଜ୍ଞା ଥାନ ଶାଢ଼ୀରେ ବ୍ଲାଉଜ ପିସ୍। ହଁ। ଆଚ୍ଛା। ଅଛେ, ଗୁଟେ ଯୁଡ଼େ ଅଛେ, ଦେଖାମା। ଅଛେ? ଅଛେ। ଠିକ୍। ତ ଦମ ଧରୁନ୍, ଭିଡିଓରେ ବନିଥଉନ୍, ଫାର୍ଷ୍ଟ ନୁ ଲାଷ୍ଟ ତକ୍ ସବୁ କଲେକ୍ସନ ଆପଣମାନେ ଦେଖିପାରବେ। ତ ଦେଖମା ଇହାଦେ ଥାନ ଶାଢ଼ୀର ଭେରାଇଟି, ଠରିବାଟା ମୁସ୍କିଲ ହେ। ଦେଖୁନ୍, ଜଲଦି ଜଲଦି ଦେଖମା। 4500ରୁ ଦେଖମା। 4500। 4500 ଟଙ୍କା। 4500 ଟଙ୍କାରୁ। ବ୍ଲାଉଜ ପିସ୍ ନା ଆସେ, ସବଟା ଲାଗି ବ୍ଲାଉଜ ପିସ୍ ନାଇଁ। ଇ ସବଟା ଲାଗି ବ୍ଲାଉଜ ପିସ୍ ଇଥି ଦିଆ ନାଇଁ ହେ। ନାଇଁ ହେ। 4500 ରେଟ୍ ରଖିଛନ୍। ଠିକ୍। ଦେଖୁନ୍, ଥାନ କଲେକ୍ସନ, 4000 ଟଙ୍କା। ଦେଖୁନ୍, କଲସି ଡିଜାଇନ ଆଉ ହାତୀ ଡିଜାଇନରେ ଅଛେ। 4000। 4000 ରେଞ୍ଜ ଆଜ୍ଞା ଘରେ ବତେଇଛନ୍। ତାର ବାଦେ ଆର୍ ଗୁଟେ କଲେକ୍ସନ ଦେଖୁନ୍। 4000। 4000। ସ୍ପେଶାଲି ମତେ କଲର ବହୁତ ବଢ଼ିଆ ଲାଗଲା, ଡିଜାଇନ ବି ବଢ଼ିଆ ହେଇଛେ। 3800। ଦେଖୁନ୍, 3800 ଟଙ୍କାର ଥାନ ଶାଢ଼ୀ। ବ୍ଲାଉଜ ପିସ୍ ବାଲା ଆଜ୍ଞା ଏଇଟା? ସବୁ, ଇ ସବୁ ବ୍ଲାଉଜ ପିସ୍। ଇ ସବୁ ବ୍ଲାଉଜ ପିସ୍ ବାଲା। ଗୁଟେ ଥି ଖାଲି ବ୍ଲାଉଜ ପିସ୍ ନାଇଁ ନ। ବାକି ସବୁଥି? ବାକି ସବୁଥି ଯେତେ ଏଇଟା ଅଛେ ନା, ଆଜ୍ଞା। ସବୁଥି ବ୍ଲାଉଜ ପିସ୍ ଆସବା। ଠିକ୍, ଠିକ୍, ଠିକ୍। ତ ଏମିତି ଆମକୁ ଜାନକାରୀ ଦଉଥିବେ ଟିକେ। ଦେଖୁନ୍ କଲେକ୍ସନ, ମାତ୍ର 3800। କଲର ଦେଖୁନ୍, ଆଉ ଇ ଶାଢ଼ୀ ନର୍ମାଲ ଶାଢ଼ୀ ନୁହେଁ, ଦେଖୁନ୍ ସାଇନିଂ ବାଲା। ଯୁଡ଼ି ଯୁଡ଼ି କହିବେ, ଯୁଡ଼ି ଯୁଡ଼ି ବି ଆମର ପାଖେ ଅଛେ। ଯୁଡ଼ି ଯୁଡ଼ି କହିଲେ ଯୁଡ଼ି ଯୁଡ଼ି ବି ଅଛେ। ପୁରା 120, 120, ଏନ୍ତା? ହଁ, ପୁରା 120 ନମ୍ବର ସୂତା। ଯଦି ଆପଣଙ୍କୁ ଡାଉଟ ଲାଗୁଛେ, ଆଜ୍ଞା ଘରେ ସୋଚ୍ ଯଦି କହୁଛନ୍, ତ ଆସୁନ୍, ଶାଢ଼ୀକେ ଛୁଇଁକି ଦେଖୁନ୍, ଜାନବେ। ଜାନବେ ଆକ୍ଚୁଆଲି 100 କି 120। ଦେଖୁନ୍, 3800 ଟଙ୍କାର କଲେକ୍ସନ ଦେଖୁନ୍। ପୁରା ନ୍ୟୁ ନ୍ୟୁଟା ଦେଖମା, ପୁରା ନ୍ୟୁଟା। ପୁରା ନୂଆ କଲେକ୍ସନ ହେ, ପୁରା ନୂଆ। ଆର୍ ଗୁଟେ ଭେରାଇଟି ଦେଖୁନ୍, ମାତ୍ର 3600। 3600। ଧଡ଼ି ବାନ୍ଧ ମଇଦେ ମସ୍ତ ହାତୀ ଡିଜାଇନ ପଡ଼ିଛେ। ଦେଖୁନ୍ କଲେକ୍ସନ, କଲେକ୍ସନ ସରେ ନୁହେଁ। ଆରେ ବାହ, ରାମା ଗ୍ରୀନ ଲାଲ। ଦେଖୁନ୍। ନୂଆ, ପୁରା ନୂଆ। ପୁରା ନୂଆ ହେ। 3600 ଟଙ୍କା। 3600 ଟଙ୍କା। ତିନଟା କଲର ଇ ଗୁଟେ ଡିଜାଇନରେ। କଲର କେନ୍ତି ଲାଗୁଛେ? ଆରେ ବାହ, ଦୁଇଟା ହେଲା। ଦେଖି ପାରଲେ, ସମାନ ଦାମ ରହେବା ତ? ସମାନ ଦାମ। କି କଲର ହିସାବେ ଦାମ? ନାଇଁ, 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 ନାଇଁ। ଠିକ୍, ଠିକ୍। ଆଚ୍ଛା, ଠିକ୍। ଦେଖୁନ୍, ଗୁଟେ ଡିଜାଇନରେ ତିନଟା ଭେରାଇଟି ବାହାରୁଛେ ସମାନ ଦାମରେ। ଠିକ୍। ଇତାର ପରେ ଆହୁରି ବହୁତ କଲେକ୍ସନ ଅଛେ, ନୁହେଁ ସରେ। ଦେଖୁନ୍, ପୁରା ଗୁଦାମ ଘରେ ସମ୍ବଲପୁରୀ ଶାଢ଼ୀର। ଆର୍ ଦେଖୁନ୍, ଇ କଲେକ୍ସନ। 3500। 3500। ଇ ସବୁଥି ବ୍ଲାଉଜ ପିସ୍ ଆସବା? ଆଚ୍ଛା, ଇଥି ବ୍ଲାଉଜ ପିସ୍ ଆଏବା? ଆଏବା। ଆଚ୍ଛା, ଆଚ୍ଛା, ଆଚ୍ଛା। ଡିଜାଇନ ମାନେ ଆସବା। ଠିକ୍, ଠିକ୍। ଆର୍ ଆଜ୍ଞା ଖାଲି ବେଶୀ କରି ସୂତା ଶାଢ଼ୀ ଦେଖଉଛନ୍, ପାଟ ଫୁଟାର କିଛି କଲେକ୍ସନ? ଦେଖାମା, ଦେଖାମା। ପାଟ ଭିଡିଓର ଗୁଟେ ଏକ୍ସଟ୍ରା ବନାମା। ଆଚ୍ଛା, ତ ଆଜି ଖାଲି ସୂତା ଉପରେ ଦେଖାମା। ସୂତା ଉପରେ ଦେଖାମା। ଠିକ୍, ଠିକ୍। ଦେଖୁନ୍ କଲେକ୍ସନ। 3500। 3500। ଡବଲ ଧଡ଼ି ବିଲେଇ ଶାଢ଼ୀ। ବିଲେଇ ଶାଢ଼ୀ ହେ। ଆଚ୍ଛା, ଇତାର ଆର୍ ଗୁଟେ ବିଲେଇ ଶାଢ଼ୀ ଆଇସି, ସେଟା ଟିକେ କମ୍ ଦାମ ପଡ଼ସି। ସାନ ଧଡ଼ି। ଠିକ୍। ଦେଖୁନ୍, ଇଟା ବଡ଼ ଧଡ଼ି ଉପରେ ଦେଖଉଛନ୍। ଆଚ୍ଛା। 3500। ସେଠୁ ଇଟା 300 ଟଙ୍କା ଅଧିକା ରହୁଛେ, ନାଇଁ? ହଁ, ନାଇଁ, 200। 200 ଟଙ୍କା ଅଧିକା ରହୁଛେ। 3500। 3500 ଟଙ୍କା। ଠିକ୍। ଦେଖୁନ୍, ଆର୍ ଗୁଟେ ନୂଆ ଡିଜାଇନ। କେନ୍ତା କାମ ହେଇଛେ ଦେଖଲେ ଜାନବେ। ଦେଖୁନ୍, 6000, 7000 ଶାଢ଼ୀ ଲେଖେ ଡିଜାଇନ ହେଇଛେ, ମାତ୍ର 3500 ଟଙ୍କା। ଦେଖଲେ, ଥାନ ଭେରାଇଟି ଦେଖୁନ୍। ସ୍ପେଶାଲ ପୁରା କଲର ଦେଖୁନ୍। ଆରେ ବାପ। ଅଫିସିଆଲ ପ୍ୟାଟର୍ନ ସବୁ। ଏଟା ଅଫିସିଆଲ ପ୍ୟାଟର୍ନ ନାଇଁ? ହଁ, ଠିକ୍। 3500। ଦେଖୁନ୍, ସମସ୍ତେ ବ୍ୟବହାର କରି ପାରବେ। ଏମିତି ଯୁଡ଼ି ଯୁଡ଼ି ଆସିବ। 3500। ଦେଖୁନ୍, ଯୁଡ଼ି ଯୁଡ଼ି। ଆଜ୍ଞା ଘରେ ଯୁଡ଼ି ଯୁଡ଼ି ଖାସ୍ କରି ଇଥିଲାଗି ରଖସନ୍, ବେପାରୀ ଆଜ୍ଞା ନେସନ୍ ଆଉ ସବୁ, 3500। ସମସ୍ତେ ମ୍ୟାଚିଂ ପ୍ରାୟ ଖୋଜସନ୍, ହେଥିଲାଗି ବୋଲି ବେଶୀ ଯୁଡ଼ି ଯୁଡ଼ି ରଖସନ୍। 3500 ଟଙ୍କା। 3500। ଦେଖୁନ୍, ରାମା ଗ୍ରୀନ ଆଉ ବ୍ଲାକ୍, ମାତ୍ର 3500। 3500। ଦେଖୁନ୍, ଥାନ ଶାଢ଼ୀ, ଥାନ ଶାଢ଼ୀ, ରାମା ଗ୍ରୀନ ଆଗ ଆମେ ଡବଲ ଧଡ଼ି ଦେଖୁଥିଲା, ଏବେ ତ ଥାନ ଶାଢ଼ୀ ବି ଆଇଲାନ, ରାମା ଗ୍ରୀନ, ମାତ୍ର 3500। ଦେଖୁନ୍ କଲେକ୍ସନ ଭେରାଇଟି। ଆଚ୍ଛା, ଆଚ୍ଛା, ଇ ଡିଜାଇନରେ କଲର ଅଲଗ। ଠିକ୍। ଆର୍ ବିଲେଇ ଶାଢ଼ୀ। ବିଲେଇ ଶାଢ଼ୀ। କମ୍ ଦାମ, 3300। 3300 ବାଲା। ଦେଖୁନ୍, ଇଥି 200 ଟଙ୍କା କମ୍ ଇଥି ଲାଗି ଅଛେ ଯେ ଧଡ଼ି କମ୍ ଅଛେ। ଆର୍ ଇଥି ଦେଖୁନ୍, ବଡ଼ ଧଡ଼ି ଆଏ ବୋଲି 300 ଟଙ୍କା, ଏ 200 ଟଙ୍କା ଅଧିକା ହଉଛେ। ଠିକ୍। ତ ଆପଣ ଦାମ ଜାନଲେ? ଏଟା ହାତୀ ଶାଢ଼ୀ ଗୁଟେ। ହାତୀ ଶାଢ଼ୀ। ଏ ବିଲେଇର ହାତୀ ଶାଢ଼ୀ। 3300 ନାଇଁ? 3300। ଦେଖୁନ୍, 3300 ରେଞ୍ଜ ରହେବା। ଆର୍ କେନ୍ ଡିଜାଇନର ବାହାରିବା? 3200। 3200। ଇଟା ଆଜ୍ଞା ନୂଆ ଡିଜାଇନ ଦେଖାଲେ ଆଜ୍ଞା। ନୂଆ, ପୁରା ନୂଆ, ସବୁ ନୂଆ। ନୂଆ ଡିଜାଇନ ନାଇଁ? ନୂଆ, ହଁ। ଆର୍ ଆଜ୍ଞା, ଇ ଡିଜାଇନଟା ତ ବଡ଼ ବଡ଼ ଶାଢ଼ୀରେ ପଡ଼ସି କାଇଁ ଯେ? ହଁ। ଠିକ୍। 3200 ଟଙ୍କା। 3200 ଟଙ୍କା। ଆରେ ବାପ ରେ, ଦେଖୁନ୍, ହାଉ କରୁଛେ। କେତେ ଆଜ୍ଞା? 3200। 3200 ଟଙ୍କା। ମାନେ ସାନ ଶାଢ଼ୀରେ ବଡ଼ ବଡ଼ ଶାଢ଼ୀର ଡିଜାଇନ ଦେଖୁନ୍। 3200। 3200 ଟଙ୍କା। ମାନେ ଯେନ୍ତା ଶାଢ଼ୀ ଆଜ୍ଞା ଦେଖଉଛନ୍, ବଡ଼ ଶାଢ଼ୀ ଘିନବା କି ନାଇଁ ପଡ଼େ। ଦେଖୁନ୍, 3200 ଟଙ୍କା। କାମ ହେନ୍ତା ହେଇଛେ, କଲେକ୍ସନ ହେନ୍ତା ହେଇଛେ। ଦେଖୁନ୍, 3200 ରେଞ୍ଜରେ କଲେକ୍ସନ। 3200। ଡିଜାଇନ ଦେଖୁନ୍, କଲର। ବାପ ରେ ବାପ, କଲେକ୍ସନ ଦେଖୁନ୍, ଡିଜାଇନ ଦେଖୁନ୍, ଆଉ କଲର କମ୍ବିନେସନ ଦେଖୁନ୍। 3200 ଟଙ୍କା, ଥାନ ଶାଢ଼ୀ, ବ୍ଲାଉଜ ପିସ୍ ବାଲା ଶାଢ଼ୀ। 3200। ମାତ୍ର, ମାତ୍ର 3200 ଟଙ୍କା। ଦେଖି ପାରୁଛନ୍ କଲେକ୍ସନ ଭେରାଇଟି। 3200। ଇଟା ଗୁଟେ କାଏଁ କଲର ଆଜ୍ଞା? ଦେଖୁନ୍, କାଏଁ କଲର? ମୁଇଁ ତ ନାଁ ନାଇଁ ଜାନି। ସିମେଣ୍ଟ କଲର ଟାଇପର। ଆଚ୍ଛା, ଆଚ୍ଛା। 3200 ରେଞ୍ଜ ଆସୁଛେ। ତାର ତିନିଟା କଲର ଆସିବ। ଆଚ୍ଛା, ଦେଖୁନ୍, ଗୁଟେ ଡିଜାଇନରେ ତିନିଟା କଲର, 3200 ରେଞ୍ଜ ରହୁଛେ। ତ ଇତାର ପରେ ଆଉ ଭେରାଇଟି ଦେଖମା। 3100 ଟଙ୍କା। ମାତ୍ର? 3100। 3100। ଇ ଯେତେ ଦେଖାଉଛେ ସବୁଥି ବ୍ଲାଉଜ ଅଛେ। ଆଚ୍ଛା, ଆଚ୍ଛା, ଦେଖୁନ୍। କାମ ଅଛେ। 3100 ରେଞ୍ଜ ରହୁଛେ। ଆର୍ ଇ ସବୁଥି ବ୍ଲାଉଜ ପିସ୍ ରହୁଛେ। ଠିକ୍। ନେକ୍ସଟ ଭେରାଇଟି। 3000 ଟଙ୍କାରେ ଦେଖୁନ୍, ଗୁଟେ ନୂଆ। ୱାଓ, କାମ ଦେଖୁନ୍ ଆପଣମାନେ, କେତେ ସଫା ସଫା ହେଇଛେ। ଦେଖୁନ୍, ଆପଣମାନଙ୍କୁ ଆଜ୍ଞା ଘରେ 3000 ଟଙ୍କାରେ ହାତେ ହାତେ ଧରେଇ ଦେବେ। ତ ମୁଇଁ ଆପଣଙ୍କୁ ଡାଇରେକ୍ଟ ଗୁଟେ ହିଁ କଥା ସଜେସନ୍ କରମି ଆଜ୍ଞା, ଆପଣମାନେ ଯଦି ଶାଢ଼ୀ ଘିନବାକେ ଚାହୁଁଛନ୍, ଆଜ୍ଞାଙ୍କର ସାଙ୍ଗେ ଡାଇରେକ୍ଟ ମାନେ ଯୋଗାଯୋଗ କରୁନ୍। ତ ଇ କଲେକ୍ସନ୍ ଦେଖମା, ତାର ବାଦେ ଦାମ ଜାନମା। ବାଲା ଧଡ଼ି ବାଲା ଏଇଟା। ଥାନ ଗଲା, ଥାନ ସରିଗଲା। ଆଚ୍ଛା, ଏଇଟା ଧଡ଼ି ବାଲା। ଆଚ୍ଛା। ଏଇଟା ପଡ଼ବା 3200 ଟଙ୍କା। 3200 ପଡ଼ବା। ଠିକ୍। ତାର ବାଦେ 3500। ଆର୍ ଗୁଟେ କଲେକ୍ସନ୍ ଦେଖୁନ୍, ଇଟା ମହାନ ଚଲୁଛେ, ବହୁତ ଡିମାଣ୍ଡିଂ କଲେକ୍ସନ୍ ହେ। 3500। ଇତାର ଦାମ କମବାର ନାଇଁ କି ବଢ଼ବାର ନାଇଁ, 3500 ଟଙ୍କା ହେ। ଠିକ୍। ଆଚ୍ଛା, ଇ ଡିଜାଇନରେ ଦୁଇଟା କଲର ମିଲୁଛେ। ବ୍ଲୁ କଲର ଦରକାର କଲେ ବ୍ଲୁ କଲର ମିଲବା, ମେହେନ୍ଦି କଲର କହିଲେ ମେହେନ୍ଦି କଲର ମିଲବା। 3500। 3500। ଦେଖୁନ୍, ଇ ଡିଜାଇନର ତ ବହୁତଟେ କଲର ଆଏସି ଆଜ୍ଞା, ସେ ସବୁ ମିଲବା? ଦୁଇଟା କଲର ଅଛେ ବର୍ତ୍ତମାନ। ଇତାର ପାଞ୍ଚଟା କଲର ଆଏସି। ଆଜ୍ଞା। ବର୍ତ୍ତମାନ ଦୁଇଟା କଲର ଅଛେ। ଠିକ୍, 3500 ବତାଲେ। ଠିକ୍। ଦେଖୁନ୍। ଏମିତି ବ୍ଲାଉଜ ପିସ୍ ବାଲା ଆସଲେ ଘରକେ ଦେଖି ପାରବେ, 3500, 3600। ଧଡ଼ି ବାଲା 3500, 3600 ରହେବା। ଠିକ୍। ତ ଏଥର ଆଉ କିଛି ନୂଆ ଭେରାଇଟି ଦେଖମା ଇ ଥାପି ଭିତରୁ। ଠିକ୍, ଦେଖୁନ୍। 4000 ଟଙ୍କା। 4000। ଆଜ୍ଞା, ଏଇଟା କେନ୍ କିସମର ଡିଜାଇନ ଗୋଟେ ବରେଇଛନ୍ ଏଇଟା? ଏଇଟା କାଏଁ ଶାଢ଼ୀ ଏଇଟା? ବମକେଇ ଶାଢ଼ୀ ଟାଇପର। ବମକେଇ ଶାଢ଼ୀ ଟାଇପର, ନାଇଁ? ଇତାର ଆଞ୍ଚଲ ଟିକେ ଦେଖି ପାରବେ? ହଁ। ଇତାର ଆଞ୍ଚଲଟା ବମକେଇ ଆଞ୍ଚଲ ନାଇନ। ଦେଖୁନ୍, ବାନ୍ଧ ଆଞ୍ଚଲ। ବାନ୍ଧ ଆଞ୍ଚଲ। ଠିକ୍, ଦେଖମା। ଆଚ୍ଛା, ଆଚ୍ଛା, ଦେଖୁନ୍, ପୁରା ଭଲସେ ଦେଖୁନ୍, ଆପଣଙ୍କର ଡାଉଟ କ୍ଲିୟର ହେଇଗଲା, ବାନ୍ଧ ଆଞ୍ଚଲ ହେ, ବମକେଇ ଆଞ୍ଚଲ ନୁହେଁ ସେ। ଆର୍ ଇତାର ଧଡ଼ି କାମ ଦେଖୁନ୍, ଆପଣଙ୍କୁ ଦି ଫୁଲିଆ ଧଡ଼ି, ବାନ୍ଧ ମଧ୍ୟ ଧଡ଼ି ସବଟା ମିଲୁଛେ, ଫେରା ଡିଜାଇନ ମିଲୁଛେ, ଆଉ ମିନି ବୁଟି କାମ ବି ମିଲୁଛେ। 4000 ଟଙ୍କା। 4000। ପୁରାପୁରି ରେୟାର କଲେକ୍ସନଟେ ଦେଖାଲେ। ଆର୍ ଇଟା ବୋଧେ 7 କୁଠି କି 8 କୁଠି ହେ? 8 କୁଠି। 8 କୁଠି ହେ, ଠିକ୍। ଦେଖୁନ୍, ଧଡ଼ି ସବଟାରେ ଆସୁଛେ। ଇଟା କେତେ ଲଗାବେ? 3800। 3800 ଟଙ୍କା। ପିଓର ସମ୍ବଲପୁରୀ ଡିଜାଇନ ହେ। ଆଉ ଇଟା ସବୁବେଲେ ଚଲୁଛେ, ଡିମାଣ୍ଡିଂ କଲେକ୍ସନ ହେ। ଦେଖୁନ୍। 4200। 4200 ଟଙ୍କାରେ ଟି ବ୍ଲୁ କଲେକ୍ସନ, ଧଡ଼ି ସବଟା ରହୁଛେ। ଧଡ଼ି ସବଟା, ଡବଲ ଡବଲ ଧଡ଼ି ସବଟା 4200 ଟଙ୍କାରେ। 3800। 3800 ଟଙ୍କାରେ। ଆରେ ବାହ! ବ୍ଲାଉଜ ପିସ୍ ନା ଆସେ? ଆଜ୍ଞା, ଲହରୀ ସବଟା? ହଁ, ବ୍ଲାଉଜ ପିସ୍ ନା ଆସେ, ହେଥି ବି ନା ଆସେ, ଏଥି ବି ନା ଆସେ। ଆଚ୍ଛା, ଆଚ୍ଛା। ଇଟା 3800 ବୋଇଲେ? 3800। 3800 ଟଙ୍କାରେ ଲହରୀ ସବଟା କଲେକ୍ସନ ଦେଖୁନ୍। ଆରେ ବାହ! 3800। ଆଚ୍ଛା, 3800। 3800। ବ୍ଲାଉଜ ପିସ୍ ନା ଆସେ? ଦେଖୁନ୍, ଆପଣମାନେ ପକ୍କା ଦୁସରା ଠାନୁ 4200ରୁ 4500 ଦେଖିଥିବେ, ଆଜ୍ଞା ମାନେ 3800 ଟଙ୍କା ଅଛେ। ରାମା ଗ୍ରୀନ ଦେଖୁନ୍। ହଁ, ରାମା ଗ୍ରୀନ, ସିଲ୍କ ଧଡ଼ି, ଡବଲ ଧଡ଼ି, ପାଟ ଧଡ଼ି। ପାଟ ଧଡ଼ି, 5000 ଟଙ୍କାରେ କଲେକ୍ସନ ଦେଖୁନ୍। 4600, ସୂତା ଧଡ଼ି। ହଁ। ଆଚ୍ଛା, ଫରକ ଇଟା ହେ, ଇଟା ପାଟ ସୂତା ହେ, ଇଟା ସୂତା ଧଡ଼ି ହେ। ସୂତା ଧଡ଼ି, ସୂତା। ଇଟା ସୂତା ହେ? ପାଟ ଧଡ଼ି, ପାଟ ଧଡ଼ି। ପାଟ ଧଡ଼ି ହେ? ଓହୋ ହୋ, ସରି, ସରି, ଇଟା ଇ ପାଟ ଧଡ଼ି ହେ। ଇଟା 4600। ଠିକ୍, ତ ଆପଣମାନେ କ୍ଲିୟର ହେଲେ। 4200। ଇଟା ସୂତା ଧଡ଼ି ହେ? ସୂତା ଧଡ଼ି। ପୁରା ସିଓର? ହଁ, ସୂତା ଧଡ଼ି। ଆଚ୍ଛା, ଦେଖୁନ୍ ଭଲସେ, ଇଟା ସୂତା ଧଡ଼ି ହେ। ଆଉ ଆପଣଙ୍କୁ ଇଟା 4200 ଟଙ୍କା ପଡ଼ବା। ତାର ବାଦେ ଦେଖୁନ୍ ଇ କଲେକ୍ସନ୍। 5000। ଆଚ୍ଛା, ଇ ଡିଜାଇନରେ ଆପଣମାନେ ଆଗରୁ ଦେଖିଥିବେ ଶାଢ଼ୀ 6000, 6500 ତକ୍ ଆପଣମାନେ ଦେଖିଥିବେ। ଆପଣଙ୍କୁ ଇଟା ମିଲବା 5000 ଟଙ୍କାରେ। ଆଜ୍ଞା, ବକ୍ସ ପ୍ୟାଟର୍ନ। ଏଥି ବ୍ଲାଉଜ ପିସ୍ ନା ଆସେ। ଇଟା ପଡ଼ବା ଆମକୁ 5.5। 5500 ଟଙ୍କା। ଠିକ୍, ସବୁ କଲେକ୍ସନ୍ ଦେଖି ପାରୁଛନ୍। ଏଟା ଯୁଡ଼େ କଲର ଅଛେ। ଦେଖୁନ୍। ଯେନ୍ଟା ନେଇ ପାରବେ। ଦେଖୁନ୍, କଲେକ୍ସନ୍ ଦେଖୁନ୍। ଦୁଇଟା ଟିକେ ଅଲଗ ଅଲଗ ରହୁଛେ କଲର, ଆପଣଙ୍କୁ ଯେନ୍ଟା ଭଲ୍ ଲାଗୁଛେ ନେଇ ପାରବେ। ଗୁଟେ ଦେଖୁନ୍, ଇଟା ଅଲଗ ଅଲଗ ଅଛେ, ସମାନ ଦାମ ରହୁଛେ। ଠିକ୍। ଇ ସବକର ବହୁତ ଡିମାଣ୍ଡ। ଦେଖୁନ୍, ମାଛ ଧଡ଼ି ଉପରେ ହେଇକି ଖାଲି 5000 ଟଙ୍କା। ଓହୋ, ଦେଖୁନ୍, ମାଛ ଧଡ଼ି ରହୁଛେ। ଆଉ ଇଟା ସୂତା ଧଡ଼ି ନାଇଁ? ଠିକ୍। ଆଉ ଦେଖୁନ୍, ଇଟା ଚେସବୋର୍ଡ ସବଟା ଉପରେ କାମ ହେଇଛେ। ମାଛ ଧଡ଼ି, ସୂତା ଧଡ଼ି। ଦେଖୁନ୍, ଇତାର, ଆରେ, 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 ପୁରା ମ୍ୟାଚିଂ ହିସାବେ ଗୁଟେ ୟୁନିକ୍ ୱାର୍କ ହେଇଛେ। ପୁରା ମ୍ୟାଚିଂ। ଦାମ ସଠିକ୍ ଲଗାବେ ଆଜ୍ଞା। 5000। 5000। 5000। ଦେଖୁନ୍, ଇ ଶାଢ଼ୀ ଆପଣମାନେ 5000 ଟଙ୍କାରେ ପାଇଯିବେ। ଦେଖୁନ୍, ଆର୍ ଗୁଟେ କଲେକ୍ସନ୍ ପହରାଲେ। 5200। 5200 ଟଙ୍କା, ପଟା ମଡେଲ କଲେକ୍ସନ୍। ଦେଖୁନ୍, 5200 ଆପଣଙ୍କୁ ପଡ଼ବା। ତ ଇହାଦେ ଆମେ କିଛି ହେଭି କଲେକ୍ସନ୍ ଦେଖମା ପୋଜୁତିଆ ଲାଗି। ଦେଖୁନ୍, ମିଲନ ଶାଢ଼ୀ ଦେଖଉଛନ୍ ଆଜ୍ଞା ଘରେ। ଇଟା ଆର୍ ଭାଗେ ଖୋଲିଦେବେ ଆଜ୍ଞା। ଆର୍ ଭାଗେ ଖୋଲିଦେବେ। 6500 ଏଟା। 6500 ଟଙ୍କା। ଦେଖୁନ୍, ତ ଆଜ୍ଞା, ଇ ବଡ଼ ବଡ଼ ଶାଢ଼ୀ ଇହାଦେ ଯେନ୍ଟା ଦେଖାବେ, ଇ ଦୁଇ ଫାଲିଆ କରି ଦେଖେଇଦେବେ। ହଁ। ଡିଜାଇନଟା ଭଲ୍ କରି ଦେଖି ହେବା। ହଁ। ଇଟା କେତେ ଲଗାବେ? 6500। 6500 ଟଙ୍କା। କଲେକ୍ସନ୍ ଦେଖଲେ, ଇତାର ପରେ ଆର୍ ଗୁଟେ ବକ୍ସ ପ୍ୟାଟର୍ନ କଲେକ୍ସନ୍ ଦେଖୁନ୍। ହେଇ ଡିଜାଇନ କଲର ଅଲଗା। କଲର ଅଲଗା, 6500। 6500। ତ ଇ ଦୁହି ଭିତରୁ ଆପଣଙ୍କୁ ଯେନ୍ଟା ଭଲ୍ ଲାଗୁଛେ, ଆପଣମାନେ ସିଲେକ୍ଟ କରୁନ୍। ତ ନୂଆଖାଇ ସରଲା, ଇଟା ଦାମ କମିଛେ, ଆର୍ ଆପଣମାନେ ପୋଜୁତିଆ ପାଖ ପାଖେ ନେବେ ତ ଦାମ ଆହୁରି ବଢ଼ିଯିବା। ଇଟା ନ ସମିଆ ଘିନି ନଉନ୍। ଡିଜାଇନ ଦେଖୁନ୍ କେନ୍ତି ଆଇସି। ଡିଜାଇନ ପହଲା ଦେଖମା, ଦାମ ପଛେ ଜାନମା। ପହଲା ଡିଜାଇନ ଆପଣମାନେ ଦେଖୁନ୍, ପୁରା ନୂଆ କଲେକ୍ସନ୍ ହେ। ପୁରା ମ୍ୟାଚିଂ ରେ କେନ୍ତି ବନା ହେଇଛେ। ପୋଜୁତିଆ ଲାଗି ଏଛନୁ ପଲେଇ ଆସିଛେ କମ୍ ଦାମରେ ସମ୍ବଲପୁରୀ ଶାଢ଼ୀ। ବ୍ଲାଉଜ ପିସ୍ ବି ରହେବା। ହଁ। ଆଜ୍ଞା, ସବଟା ପଡ଼ିଛେ, ଫେର୍ ବ୍ଲାଉଜ ପିସ୍ ରହୁଛେ। ହଁ। क्या बात है! ଦେଖୁନ୍। ଆଚ୍ଛା, ଫାଇନାଲ କେତେ ଲଗାବେ? 5500 ଟଙ୍କା। ମାତ୍ର 5500। ହଁ। ମିଲନ ଶାଢ଼ୀ ବ୍ଲାଉଜ ପିସ୍ ସାଙ୍ଗେ 5500 ଟଙ୍କାରେ। ବହୁତ ଖୁସିର କଥା। ନେକ୍ସଟ ଦେଖୁନ୍, ଶାଢ଼ୀ ଦେଖବାକେ ପୁରା ପାଲିଶ ହେଇଛେ ବାଗିର ଜଣା ପଡୁଛେ। ଇଟା ପୁରା ସେ ପେପର କାଟଲା ବାଗି ଏନ୍ତି ଡିଜାଇନ ହେଇଛେ। ଆଚ୍ଛା, ଆଚ୍ଛା, ସେ ପୁରା ପେପର ଲେଖେ ହେଇଛେ ନାଇଁ? ପୁରା ଡ୍ରଇଂ। ଦେଖୁନ୍, କାମ କେନ୍ତା ହେଇଛେ। 6500। 6500। ବ୍ଲାଉଜ ପିସ୍ ହେବା। ଫୁଲ ମିଲନ ସବଟା ଶାଢ଼ୀ ଦେଖୁନ୍, ବ୍ଲାଉଜ ପିସ୍ ବି ରହେବା। ଦେଖୁନ୍, ନାଇଁ ଦେଖଲେ ବିଶ୍ୱାସ ନାଇଁ ହୁଏ, ବାପରେ, ବ୍ଲାଉଜ ପିସ୍ ରହୁଛେ। ଆର୍ ଥରେ ଆଜ୍ଞା, ଇତାର ଫାଇନାଲ ଦାମ ବତାବେ। 6500। 6500। ଇଟା ଫାଇନାଲ ହେ ନାଇଁ? 6500 ଟଙ୍କା। ଆର୍ ଗୁଟେ କଲେକ୍ସନ ଦେଖୁନ୍, ଇତାର କାମ ଦେଖମା। ଦେଖେଇଥିଲା ଆର ହପ୍ତା ଆମେ। ଆର ହପ୍ତା ଦେଖେଇଥିଲେ। ବହୁତ ଜଣ ମାଗଲେ ଇଟା। ଏନ୍ତା ହେ? ହଁ। ଆଚ୍ଛା। ବହୁତ ଡିମାଣ୍ଡ। କେତେଟା ଅର୍ଡର ପାଇଥିଲେ? 7500। ଇଟା ଚାର ପାଞ୍ଚଟା ଅର୍ଡର ପାଇଥିଲି। ଚାର ପାଞ୍ଚଟା, କେତେ ଲୋକକୁ ଯୁଗେଇ ପାରଲେ? ତିନି ଜଣକୁ ଯୁଗେଇ ପାରଲି। ଦେଖୁନ୍, 7500 ରହୁଛେ। ମୁହୁର କାମ ଦେଖୁନ୍। ଆଜ୍ଞା, ଆମର ନୂଆ ଅଡିଏନ୍ସ ଲାଗି ଟିକେ ମୁହୁରଟା ଟିକେ ଭଲସେ ଦେଖେଇଦେବେ ତ। କାମଟା ବହୁତ ବଢ଼ିଆ ହେଇଛେ। ଇତାର କାମଟା, ଇ ମୋର୍ ଫାଲେ ଉଲ୍ଟେଇ ଦେବେ, ମୋର୍ ଫାଲେ ଉଲ୍ଟେଇ ଦେବେ। ଦେଖୁନ୍, ଇତାର କାମ ଆପଣମାନେ ଦେଖୁନ୍, ବହୁତ କମ୍ ଶାଢ଼ୀରେ ଏନ୍ତା ଡିଜାଇନ ଦେଖବାକେ ମିଲସି। ଦେଖୁନ୍ ଡିଜାଇନ ଭଲ୍ ଭାବେ। ତ ମୁହୁଁଟା ଆପଣମାନେ ଦେଖିନେଲେ, ଆର୍ ଇତାର ଦିହିଟା ଦେଖିପାରୁଛନ୍, ଗୁଟେ ଏସ୍ ପ୍ୟାଟର୍ନରେ ଆପଣଙ୍କୁ ୱାର୍କ ମିଲୁଛେ। 7500, ବ୍ଲାଉଜ ପିସ୍ ଆସବା। ବ୍ଲାଉଜ ପିସ୍ ସହିତ 7500 ଟଙ୍କା। ଠିକ୍, କଲେକ୍ସନ ଦେଖଲେ, ଦେଖୁନ୍, ବହୁତ ଖାସ୍ ଖାସ୍ କଲେକ୍ସନ ମାନେ ଆପଣମାନେ ଦେଖିପାରବେ। ଭିଡିଓକେ ଲାଷ୍ଟ ତକ୍ ଦେଖୁନ୍। 9500। 9500। କଲେକ୍ସନ ଦେଖୁନ୍, ନୂଆଖାଇ ପୁଜୁତିଆ ପହଞ୍ଚିବା ତ ଇତାର ଦାମ ପକ୍କା କିଛି ନା ହେଲେ ବି ଆଜ୍ଞା କେତେ ତ ବଢ଼ିଥିବା ବୋଲି ଆମେ ଆଶା କରୁଁ। କମ ସେ କମ ଦେଖୁନ୍, ବଡ଼ ଶାଢ଼ୀ ଉପରେ 300-400 ବଢ଼ିଯିବା। 300-400? ହଁ, ସାନ ଶାଢ଼ୀ ଉପରେ 100-150 ଏମିତି ବଢ଼ତେ ଯିବା। ମାନେ ଇହାଦେ ନେଲେ 300-400 ଶସ୍ତାରେ ମିଲବା। ଶସ୍ତା ମିଲବା। ଠିକ୍, ଦେଖୁନ୍ କଲେକ୍ସନ। ଦେଖେଇଦେଲା ଥାନ ପ୍ୟାଟର୍ନ। ଥାନ ପ୍ୟାଟର୍ନ। ଏଟା ଗୋଟେ ଟିକେ ଅଲଗା ଅଛେ। ଆଚ୍ଛା, ଅଲଗା ବେଲେ ଆଜ୍ଞା ଟିକେ ବତାବେ, ଟିକେ କାଣା ଅଲଗା ଅଛେ ଏଥି? ଇ ସପ୍ତାର ଟିକେ ଟିକେ ଅଲଗା କାମ ମାନେ ଅଛେ। ଆଚ୍ଛା, ଆଚ୍ଛା। ଆର ଥର ଯେନ୍ ଦେଖେଇଥିଲା। ଦେଖୁନ୍, ଆରେ ବାହ, ମତେ ତ ଲାଗୁଛେ କି ଏଥି ବ୍ଲାଉଜ ପିସ୍ ସାଧାଟା ନୁହେଁ ଏଇଟା। ୱାର୍କ ବାଲା। ୱାର୍କ ବାଲା ହେ ନା? ଶାଢ଼ୀ ଦେଖଲେ ଜଣା ପଡୁଛେ। ତାର ବାଦେ ତାର ଧଡ଼ି କାମ ଆପଣମାନେ ଦେଖୁନ୍, କେନ୍ତା ରହୁଛେ। ତ ସଠିକ୍ ଦାମ କେତେ ପଡ଼ବା ଆଜ୍ଞା? 7500। 7500। ଆଉ ଇ ଶାଢ଼ୀ ଯିଏ ପିନ୍ଧବା ନା, ଆଜ୍ଞା। 5 ବରଷ ତକ୍ ସେ ସୋର୍ ରଖିଦେବା। ଏନ୍ତା। ତ ଦେଖୁନ୍, ଇହାଦେ ଯଦି ଆପଣମାନେ ଇ ଶାଢ଼ୀ ନେବେ, ମାନେ 400ରୁ 500 ଶସ୍ତାରେ ପାଇବେ। Next collection. ଇହାଦେ ବ୍ଲାଉଜ ପିସ୍ ୱାର୍କ ବାଲା କେତେଟା ଶାଢ଼ୀ ଆମେ ଦେଖମା। ଚଲୋ, ଠିକ୍ ହେ। ତ କଣ୍ଟିନ୍ୟୁ କରୁନ୍। ଏକ୍ସାଇଟମେଣ୍ଟକେ କଣ୍ଟ୍ରୋଲ କରବାଟା ମୁସ୍କିଲ ହେ। ବହୁତ କମ୍ ଦାମରେ, ମାନେ ଶସ୍ତାନୁ ବି ଶସ୍ତାରେ ଆଜ୍ଞା ଗୋଟେ ଶାଢ଼ୀ ମାନେ ଦେଖଉଛନ୍, ବହୁତ ସୁନ୍ଦର ସୁନ୍ଦର ଶାଢ଼ୀ ମାନେ। ଆର୍ ତାର କାମ ଦେଖୁନ୍। 7000 ଟଙ୍କାରେ ବ୍ଲାଉଜ ପିସ୍ ୱାର୍କ। ପଟା ମଡେଲ ଶାଢ଼ୀ, ଫେର୍ 7500ରେ, ଫେର୍ ବ୍ଲାଉଜ ପିସ୍‌ରେ ୱାର୍କ। ଦେଖୁନ୍ କଲେକ୍ସନ। ଦେଖୁନ୍, ଇତାର କାମ ଦେଖମା। ଆରେ, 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 ଦେଖୁନ୍, ସପ୍ଟା ମାନେ ପଡ଼ିଛେ, ଡବଲ ଧଡ଼ିରେ ଅଛେ। ଦେଖୁନ୍ କଲେକ୍ସନ। ଦେଖି ପାରୁଛନ୍? Blouse piece work. ଇଥି ବି ରହେବା ବ୍ଲାଉଜ ପିସ୍‌ରେ ୱାର୍କ। ଆଜ୍ଞା, ଏଥର ବ୍ଲାଉଜ ପିସ୍ ୱାର୍କ ଶାଢ଼ୀ ଜହ ଆନୁଛନ୍, ଅଡିଏନ୍ସଙ୍କ ଡିମାଣ୍ଡ ହେ କି ଟ୍ରେଣ୍ଡ ଚାଲିଛେ ଇହାଦେ? ଚଲୁଛେ ଇହାଦେ। ଇହାଦେ ଚଲୁଛେ ନାଇଁ? ମାନେ ଟ୍ରେଣ୍ଡିଂରେ ଅଛେ। ହଁ। ଠିକ୍। ତ ଦେଖଲେ ପୁରା କାମ ଦିହିର, ଏତାର ବ୍ଲାଉଜ ପିସ୍‌ର କାମ ଦେଖୁନ୍, ଦେଖୁନ୍, ଏନ୍ତା ୱାର୍କ ରହେବା। ଫେର୍ ରେଟ୍ ବି ବହୁତ କମ୍ ଅଛେ, 9000। କେତେ? 9000 ଟଙ୍କା। 9000 ଟଙ୍କା ଅଛେ। ଦେଖୁନ୍, 9000 ରେଞ୍ଜ ରହୁଛେ। ଏଛନୁ ଯଦି ଆପଣମାନେ ନେବେ ତ 9000 ମିଲବା। ଆଗକେ ଇହା ତ ଆସିଥିଲେ ଯେ ଦୁଇ ପିସ୍ ନେଇକିରି ଗଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍, ଆର୍ ଯଦି ପାଖ ପାଖେ ନେବେ ତ 300ରୁ 400 ଅଧିକା ଦାମରେ ପଡ଼ବା। କଲର ଅଲଗା ହେ। ଆଚ୍ଛା, ଆଚ୍ଛା। ହେଇ 9000 ଟଙ୍କା। ଦେଖୁନ୍, ଇ ଡିଜାଇନରେ ଆର୍ ଗୁଟେ ଇଟା କଲର ଦେଖେଇଛନ୍, ହେଇ ସମାନ ଦାମ ରହୁଛେ। ତାର ବାଦେ ଦେଖୁନ୍, ଆଉ ଗୁଟେ ବହୁତ ସୁନ୍ଦର କଲେକ୍ସନ, ଇତାର କାମ ଦେଖମା। ଦେଖୁନ୍, ଇଥି ବି ବ୍ଲାଉଜ ପିସ୍‌ରେ ୱାର୍କ ରହେବା। ଦେଖୁନ୍ କଲେକ୍ସନ। ତ ଏରେ ବା, ମୁହଁ ଦେଖି ପାରୁଛନ୍, ବହୁତ ଚଉଡ଼ା ଚଉଡ଼ି ହେଇକିରି ହେଇଛେ। ଦେଖୁନ୍, ବ୍ଲାଉଜ ପିସ୍‌ରେ ୱାର୍କ ରହୁଛେ। ମୁହୁଁର କାମ ଦେଖିଲେ ପୁରାପୁରି ପର୍ଦା ଡିଜାଇନ ଲେଖେ ଲାଗୁଛେ। ଦେଖି ପାରଲେ ପୁରା ବଡି ସାଇଡ୍ ଦେଖୁନ୍। ଆଚ୍ଛା, ଫାଇନାଲ 10,300। ଦେଖୁନ୍, ଆଜ୍ଞା କରି ଇ ଟାଇମରେ ବତଉଛନ୍, ପ୍ରେଜେଣ୍ଟ ଟାଇମରେ 10,300। ଆଜିର ଭିଡିଓର ଲାଷ୍ଟ କଲେକ୍ସନ। ଆଚ୍ଛା, ତ ଇଥି ଲାଗୁଛେ ବହୁତ କିଛି ଖାସ୍ ଅଛେ, ଆମେ ଦେଖଲେ ଜାନମା। ଦେଖୁନ୍, ଧଡ଼ି କାମ ଦେଖୁନ୍, ଆର୍ ଧଡ଼ିର ବାନ୍ଧ ଦେଖୁନ୍, ଆର୍ ବଡିର ବାନ୍ଧ ଦେଖୁନ୍, ଦେଖି ପାରୁଛନ୍? ଆଚ୍ଛା, ଆଚ୍ଛା, ମୟୂରୀ ଆଞ୍ଚଲ ରହୁଛେ। ଦେଖୁନ୍, ଇଥି ବି ରହୁଛେ ବ୍ଲାଉଜ ପିସ୍‌ରେ ୱାର୍କ। ତ ଆଜ୍ଞା, ଗୁଟେ ଭଲ୍ ସେ ଗୁଟେ ଠିକ୍ ଦାମ ଲଗଉନ୍, ଯେନ୍ତା ସମସ୍ତେ ଇ ଶାଢ଼ୀ ଘିନି ପାରବେ। 10,300। 10,300 ଫାଇନାଲ ଆପଣଙ୍କର। ତ ଗଲା ଭିଡିଓ ଆଜ୍ଞା ମତେ, ଆପଣଙ୍କୁ ଗଲା ଭିଡିଓରେ ବହୁତ ବଢ଼ିଆ ରେସ୍ପନ୍ସ ମିଲିଥିଲା। ବଢ଼ିଆ, ବଢ଼ିଆ ରେସ୍ପନ୍ସ, ବଢ଼ିଆ। ବେଲେ ଇଥର କାଣା ଜଣାବାକେ ଚାହୁଁଛନ୍ ଭିଡିଓରେ? ହେନ୍ତି ଆମକୁ ସପୋର୍ଟ କରୁଥାଉନ୍, ଗୋଟେ ଗୋଟେ ଲାଇକ୍ କରୁଥାଉନ୍। ଏଟା ଜରୁରୀ ହେ। ଲାଇକ୍ ଆଉ କମେଣ୍ଟ ଲାଗି ଆମେ ଏତ୍କି ଦୂର ତକ୍ ଦେଖୁନ୍, କଲେକ୍ସନ ଦେଖୁନ୍। ଏତ୍କି ଦୂର ତକ୍ ଯାଇପାରିଛୁ। ଆପଣମାନଙ୍କର ଲାଗି ସେଟା ଇଏ ଥିଲେ ନା ତ କାଣା ହେ? ବେଲେ ଏତ୍କି ଆଜ୍ଞା ଭିଡିଓରେ, ଆର୍ କିଛି ନାଇଁ, କ୍ଲିୟର। ଜୁହାର ଆଜ୍ଞା।